ନମସ୍କାର ଦର୍ଶକ ବନ୍ଧୁ, ଆର୍ ଆଜି ଆମେ ଦିନ 10-12 ଭିତରେ ଏଟା ଫେର୍ ବାହାରିଛୁଁ। ଆର୍ ଆଜି ଆସୁଛୁଁ ଆମେ ଟିକରାପଡ଼ା ପାଖର ଗୁଡ଼ିଘାଟ। ଆଉ ଗୁଡ଼ିଘାଟରେ ଆଜି ଆମର ପ୍ରୋଗ୍ରାମ ଅଛେ। ଯେତେ ବି ଆମର ଫ୍ୟାନ୍ ଫଲୋଇଂ ଅଛ, ଆସ, ସେ ଗାଁକେ ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ମୋର୍ ଡେଞ୍ଜର ତାସା ବାଲା ଦୁଇ ପଦ କହବା ମୋର୍ ଭାଇ। ଆଜ୍ଞା ନମସ୍କାର, ଆଜି ଆସୁଛୁଁ ଆଉ ଟିକରାପଡ଼ା ପାଖର ଗୁଡ଼ିଘାଟକେ। ଆଉ ଯେତେ ବି ଦର୍ଶକ ବନ୍ଧୁ ମାନେ ଅଛନ୍, ଆସୁନ୍, ନମସ୍କାର। ଆଉର୍ ମଣ୍ଟୁ ଭାଇ। ନମସ୍କାର ଦର୍ଶକ ବନ୍ଧୁ, ଆଉ ଆଜି ଆସୁନ୍ ଗୁଡ଼ିଘାଟକେ, ମଜା କର୍ମା, ମସ୍ତି କର୍ମା। ଖରା ଟିକେ କଦରେଇ ଦଉଥିଲେ, ଆର୍ ଖରା ଯେନ୍ ହଉଛେ, କିଏ ହେଲେ ନି କଦରାବା ଆଜ୍ଞା। ହେଲେ କାଁ କର୍ମା, କଳାକାର ଜୀବନ ତ ଗୁଟେ ଦୁଃଖ ସୁଖ ବୋଲି ଗୁଟେ କଥାଟେ ଅଛେ। ଖରା ହେଲେ ବି ତ ଆଏମା। ଆର୍ ଏଇଟା ଆମର୍ ବାଣୀ ନନି ଦୁଇ ପଦ କହେବେ। ଆଜ୍ଞା ମାନେ ଜୁହାର, ଆମେ ମାନେ ଭଲ୍ ଅଛୁ, ଆପଣ ମାନେ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆରୁ ଆମେ ଯେନ୍ତା ଖରାରେ ହଉଛୁ, ଆପଣ ବି ହେନ୍ତା ଖରାରେ ହଉଥିବେ। ଆପଣ ତ ଘରେ ଶୁଇଛନ୍ ସାର୍, ଆମେ ଏଟା ଖରାରେ ବାହାରୁଛୁଁ, ଦେଖୁଛନ୍ ଆମକୁ କେନ୍ତେ ବାଧା ଲାଗୁଥିବା। ଆର୍ ଆଜି ଆମର୍ ପ୍ରୋଗ୍ରାମ ଦେଖି ଆସୁନ୍, ଆରୁ ଏନ୍ଜୟ କରୁନ୍। କେନ୍ ଅଛି ଆଜ୍ଞା? ଗୁଡ଼ିଘାଟ। ଗୁଡ଼ିଘାଟ। ଗୁଡ଼ିଘାଟକେ ଆସୁନ୍, ଆଜି ପୁରା ହଲ୍ ତଲ୍ କରିଦେମା। ଯାହା ଜାନମା, ଆଜି 8 ଦିନ ଖାଇକରି ଘରେ ଶୁଇଛୁଁ। ଆଜି ସବୁ ଯେତେ ଖାଇଛୁଁ, ଆଜି ସବୁ ଏନେ ଉକୁଲାମୁ। ଆର୍ ଦେଖିକିରି ଆସୁନ୍। ଆଉ ମୋର୍ ମାମୁଁ ଯିଏ କି ମୋର୍ କଂସ ମାମୁଁ ବଏଲା ବାବୁଟାନ। ହଁ। ଆଉ ମାମୁଁ ଯେହେତୁ ଯେନ୍ ହସା ହସନ୍। ତାଙ୍କର ମା ଆମର୍ ବଂଶର। କହିଦଉନ୍ ଆଜ୍ଞା। ଆଜ୍ଞା ମାନେ ନମସ୍କାର। ଆଉ ଆଜି ଆସୁନ୍, କେନ୍ ଗାଁ ବୋଇଲେ ଏଇଟା? ଗୁଡ଼ିଘାଟ। ଗୁଡ଼ିଘାଟ, ଆଜି ଆସୁନ୍। ଆର୍ ସେନେ ଫୁଲ୍ ମସ୍ତି କର୍ମା। ଆଉ ମଉଜ କର୍ମା, ଆସୁନ୍। ଆର୍ ସେ ଗାଁକେ ଆସୁନ୍ ଯେ ଆଜ୍ଞା, ବହୁତ ଭଲ୍ ଲାଗ୍ବା ହେଲା। ଆର୍ ବିଶେଷ କରି ମୋର୍ ରୋଲ୍ ଦେଖବେ ବେଟା, ଭଲ୍ କରି ଟିକେ। ତାକରଟା ଆମେ ତ ୟୁଟ୍ୟୁବରେ ଛାଡ଼ିଛେଁ। ଆରୁ ସେଟା ବି ବନେ ଭ୍ୟୁ ଯାଇଛେ। ଆର୍ ଆର୍ ଥରେ ସେ ରିଲ୍ ଦେଖମା। ଆର୍ ଥରେ ଫେର୍ ହେନ୍ତା ଗୀତ ମାନେ ଆମେ ଗୁଟେ ଗୁଟେ ଆପଣମାନଙ୍କୁ ଏପିସୋଡ ଗୁଟେ ଗୁଟେ ମସ୍ତି ଟାଇମ୍ ଗେଟଅପ୍ ନେଇକରି, ଗେଟଅପ୍ ନେଇକରି ପୁରା। ପୁରା ଗେଟଅପ୍ ନେଇକରି କର୍ମା ହେଲା। ସେ ଗୁଟେ ଭିଡ଼ିଓ ବନାମା। ମୋର୍ କଷ୍ଟ୍ୟୁମ୍ ସବୁ ଧରିକିରି ଆସ୍ମି। ଆରୁ ଭିଡ଼ିଓରେ ବନାମା। ଆରୁ ଭିଡ଼ିଓରେ କର୍ମା, ଆପଣ ମାନେ ବି ପ୍ୟାର ଦେବେ ଶେଷଦେବ ୟୁଟ୍ୟୁବ୍ ଚ୍ୟାନେଲ୍କେ। ଦେଖ, ଭୁଲବେ ନାଇଁ ଆଜ୍ଞା, ଏ ବୁଟମ୍ ହିଁ ଭୁଲବେ ନାଇଁ। ଆଉ ଟୁନୁ ଭାଇ। ହଁ ସାର୍। ହଁ ଆଜ୍ଞା, ନମସ୍କାର। ଇଟା ଆମର ଟିମ୍ ଅଛେ, ଇଟା ପ୍ରୋଗ୍ରାମ ବାହାରିଲୁନ, 2 ବଜେ ଇଟା ବାହାରୁଛୁ ଜଷ୍ଟ ଘରୁ। ଆରୁ ଗୁଡ଼ିଘାଟ ଯିମା ଆଜ୍ଞା। ହଁ, ମୁରିବାହାଲ ପାଖେ, ଇ ଟିକରାପଡ଼ା ପାଖେ। ଟିକରାପଡ଼ା ପାଖେ। ଆଜ୍ଞା, ପୁରୀ ଯିଏ କର୍ମା, ମସ୍ତି କର୍ମା। ଆର୍ ଶେଷଦେବ କୃଷ୍ଣ ଅଫିସିଆଲକେ ଭୁଲବେ ନାଇଁ, ଚାପି କରି ମାରିଥିବେ ପୁରା ଆଙ୍ଗୁଠିରେ। ଆର୍ ମାଷ୍ଟର ଆଜ୍ଞା। ହଁ, ଲିଶାନ ଆଜ୍ଞା। ଏ ଲିଶାନ। ହଁ। ଠିକ୍ ଅଛେ। ଆର୍ ଆସ, ମୋର ଦର୍ଶକ ଭାଇ ଭଉଣୀ ମାନେ ସମସ୍ତେ ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆର୍ ମୁଇଁ ଆର୍ ଗୁଟେ ମୋର୍ ଦାଦାକେ ଗୁଟେ ରିକ୍ୱେଷ୍ଟ କର୍ମି, ମୋର୍ ସେ ଦାଦା ସାତପୁରର ଗୁଡ଼ିଘାଟ ନ ଫରେଷ୍ଟର ଥିଲେ, ଆର୍ ଏବେ ଦେଗାଁରେ ଫରେଷ୍ଟର ଅଛନ୍। ସେ ମୋର୍ ଦାଦାକେ ରିକ୍ୱେଷ୍ଟ କର୍ମି, ଏ ତମର୍ ଅଞ୍ଚଳ ଯାଉଛଁ ଦାଦା, ଆସ ଆଜି ଟିକେ, ତମେ ଆଇଲେ ଟିକେ ଭଲ୍ ଲାଗ୍ବା।